ସବକେ ମୋର ଜୁହାର, ନମସ୍କାର, ପ୍ରଣାମ। ୱେଲକମ କରୁଛେଁ ସାନ ବଡ଼ ସମ୍ବଲପୁରୀ କପଡ଼ା ଦୁକାନ ସିନାପାଲିକେ। ତ ଭିଡିଓକେ ଷ୍ଟାର୍ଟ କରବାର ଆଗରୁ ସବୁ ଲୋକକେ ପଚରାସନ୍ ଆଡ୍ରେସ। ଆମର ଆଡ୍ରେସ ହେଲା ସାନ ବଡ଼ ସମ୍ବଲପୁରୀ କପଡ଼ା ଦୁକାନ, ସିନାପାଲି ନାକା ଛକ, ଡିଷ୍ଟ୍ରିକ୍ଟ ନୂଆପଡ଼ା। ତ ମୋର ଭାଇ ଦାଦା ମାନେ, ଆଜିର ଭିଡିଓଟା ହଉଛେ ସମ୍ବଲପୁରୀ ପ୍ରିଣ୍ଟେଡ ହାଫ ସାର୍ଟର, ଯେନ୍ଟା କି ଇନେ ଅଛେ କେତେ ନି କେତେ ଡିଜାଇନ ମାନେ। ତ ତମେ ନେଇ ପାରବ, ଆଗକେ ଆସୁଛେ ଦୁର୍ଗା ପୂଜା, ଲକ୍ଷ୍ମୀ ପୂଜା, କି ବିଭିନ୍ନ କୌଣସି ଯେ କୌଣସି ପ୍ରୋଗ୍ରାମ ବି, ଘଣ୍ଟ ଦଲ ଲାଗି ନେଲେ ବି ହେବା, ବଜା ପାର୍ଟି ଲାଗି ନେଲେ ବି ହେବା, କୀର୍ତ୍ତନ ଲାଗି ନେଲେ ବି ହେବା, ଡ୍ୟାନ୍ସ ପ୍ରୋଗ୍ରାମ ଲାଗି ନେଲେ ବି ହେବା। ତ ଆପଣ ମାନକେ ଦରକାର ବେଲେ ତଲେ ଦିଆଯାଇଛେ ନମ୍ବରରେ ହ୍ୱାଟ୍ସଆପ କିମ୍ବା ଫୋନ କରବେ, ଆମେ ତମର ଘର ଘରକେ ପହଞ୍ଚେଇ ଦେମା। ହୋମ ଡେଲିଭରି ହେଇଯିବା, କ୍ୟାଶ ଅନ ଡେଲିଭରି ନାଇଁ ହୁଏ। ତ ଆସ ଦେଖୁଛେ କେତେଟା ଡିଜାଇନ ମାନେ, ଯେନ୍ଟା କି ଦେଖିଲେ ଆପଣ ମାନକେ ମୋର ଆଶା ଯେ ଖୁବ୍ ଭଲ ଲାଗବା ବୋଲିକିନା। ତ ଇଆଡ଼େ ଆସ ଦେଖ, ଡିଜାଇନ ମାନେ ଦେଖୁଛେ। ଇଟା ଗୋଟେ ଅଛେ ଦେଖ ଡିଜାଇନ, ଆଉ ଇଟା ବି ଅଛେ ଦେଖ, ପୁରା ୟେଲୋ ଆଉ ବ୍ଲୁ କଲରରେ ମିକ୍ସ ଅଛେ, କାଣା ମସ୍ତ ଲାଗୁଛେ। ଇଟା ଅଛେ ରେଡ କଲରରେ, ଇଟା ଅଛେ ଦେଖ ମେରୁନ କଲରରେ ଅଛେ ଇଟା, ଇଟା ଅଛେ ବ୍ଲୁ ଆଉ ବ୍ଲାକରେ। ଯେନ୍ କୌଣସି କୀର୍ତ୍ତନ ପାର୍ଟି ହଉ ଜାଣା ହଉ, ମସ୍ତ ଲାଗବା ଇଟା ପିନ୍ଧିଲେ। ଇଟା ଅଛେ ରେଡ କଲରରେ ଅଛେ ଦେଖ, ଇଟା ଅଛେ ବ୍ଲୁ, ଆଉ ଇଟା ଅଛେ ହ୍ୱାଇଟ କଲରରେ। ପ୍ରେମ ସଂକୀର୍ତ୍ତନ ଲାଗି ଦେଖ ପୁରା ମସ୍ତ ଲାଗବା ହ୍ୱାଇଟ କଲର। ଇଟା ଅଛେ ବ୍ଲୁ କଲରରେ ଦେଖ, ଇଟା ଅଛେ ୟେଲୋ କଲରରେ। ୟେଲୋ କଲର ବି କୀର୍ତ୍ତନ ଲାଗି ହଉ କି ଡାନ୍ସ ପ୍ରୋଗ୍ରାମ ଲାଗି ହଉ, ଜାଣା ଲାଗି ବି ହଉ, ପୁରା ମସ୍ତ ଲାଗବା। ଇଟା ବି ଅଛେ ଦେଖ, ୟେଲୋ କଲରରେ ଅଛେ। ଆଉ ଇଆଡ଼େ ଅଛେ ଡିଜାଇନ ମାନେ ଦେଖିଦିଅ, ବହୁତ ସାରା ଅଛେ, red, pink, blue, white, black, pink, ଜାଣା ଜାଣା ବି ଅଛେ, ମେରୁନ ମାନେ ବି ଅଛେ, ଦେଖିଦିଅ ପୁରା ଡିଜାଇନ ମାନେ ବହୁତ ସାରା। ଇଆଡ଼େ ଗୁଟେ ଅଛେ ଦେଖ, ଯେନ୍ ବି ଡ୍ୟାନ୍ସ ଲାଗି ନେବ ବୋଲେ ରେଡ କଲରରେ ଦେଖ, କେନ୍ତା ଜବରଦସ୍ତ ପିସ୍, ମାତ୍ର 200 ଟଙ୍କାରେ ଭାଇ, ଅନବିଲିଭେବଲ ଆମାଉଣ୍ଟ। ତମେ 200 ଟଙ୍କା ପୁଡ଼ିଆ ଖେଇ କରି ସରେଇ ଦେବ, ଲେକିନ ଇ ସାର୍ଟ ପିନ୍ଧଲ ବୋଲେ ଜବରଦସ୍ତ କଷ୍ଟ୍ୟୁମ ଲାଗି କିନା ବାଖନି ନି ପାରେ। ଆଉ ବି ଅଛେ ଦେଖ, ଇଆଡ଼େ ଅଛେ ହ୍ୱାଇଟ, ୟେଲୋ, ଦେଖିଦିଅ ଡିଜାଇନ ମାନେ କେତେ ନି କେତେ ଡିଜାଇନ ମାନେ ଅଛେ। ଇଆଡ଼େ ସବୁ ଆଡ଼େ ଅଛେ ଡିଜାଇନ ମାନେ, ଡିଜାଇନର ଅଭାବ ନି ନା ଆମର ଦୁକାନରେ। ଯେତେ ପିସ୍ ବଲବ ସେତକି ପିସ୍ ମିଲିଯିବା। ଏକ ପିସ୍ ହଉ, 50 ପିସ୍ ହଉ କି 100 ପିସ୍ ହଉ, ଡିଜାଇନର କମି ନି, ଭେରାଇଟିର କମି ନି, କଲରର କମି ନି, ସାଇଜ ଯେନ୍ଟା କହେବ ସେଟା ମିଲିଯିବା। ଆଉ ବି ଅଛେ ଦେଖୁଛେ ମୁଇଁ, ଇନେ ଅଛେ ଦେଖ କେତେଟା, ଗୁଟେ ଗୁଟେ କରି ଦେଖେଇ ଦଉଛେ ତମକେ ମାନକେ। ଦେଖ କେତେଟା ଡିଜାଇନ ମାନେ ଦେଖୁଛେ, ଯେନ୍ଟା କି ଇଟା ଅଛେ ଦେଖ ପୁରା ଚେକ୍ ବାଲା ଅଛେ ସମ୍ବଲପୁରୀରେ। ଇଟା ଅଛେ ଦେଖ, ଡ୍ୟାନ୍ସ ପ୍ରୋଗ୍ରାମରେ ତ ଭାଇ ଜବରଦସ୍ତ ଲାଗବା ଇଟା। ଇଟା ବି ଅଛେ ଦେଖ, ଯେନ୍ ମାନେ ବି ଡ୍ୟାନ୍ସ ପ୍ରୋଗ୍ରାମ କରୁଛ, ଡ୍ୟାନ୍ସ ପ୍ରୋଗ୍ରାମ ଭାଇ ଏକ ନମ୍ବର ଲାଗବା। ଇଟା ଅଛେ ଦେଖ ବ୍ଲାକରେ, ବ୍ଲାକ ୟା ମେରୁନ। ଇଟା ଅଛେ ଅରେଞ୍ଜ ଟାଇପର ଅଛେ ଦେଖ। ଇ ଦେଖ ଗ୍ରୀନ କଲର ଗୁଟେ, ଗ୍ରୀନ ରେଡରେ କେନ୍ତା ଜବରଦସ୍ତ ପିସ୍ ଗୁଟେ ଅଛେ, କେନ୍ତା ଜବରଦସ୍ତ ଲାଗୁଛେ ଦେଖ। ପିସ୍‌କେ ଦେଖ, ପ୍ରାଇସ୍‌କେ ଦେଖ, ରେଟର କମ୍ପ୍ରୋମାଇଜ, ପୁରା ଏକ ନମ୍ବର ରେଟ ଦାଦା। ଇଟା ଅଛେ ବ୍ଲୁ କଲର ଅଛେ ଦେଖ, ଇଟା ଅଛେ ହ୍ୱାଇଟ ଟାଇପର ଅଛେ, ଚେକ ବାଲା ଅଛେ। ଇଟା ଅଛେ ୟେଲୋ କଲରରେ, ଯେ କୌଣସି ଘଣ୍ଟ ଦଲ ବି ହଉ, ପୁରା ଜବରଦସ୍ତ ଲାଗବା ଏନ୍ତା ପିସ୍ ମାନେ ନେବ ବୋଲେ, କିନେ କଷ୍ଟ୍ୟୁମ ଲାଗି କହି ନି ପାରେ। ଇଟା ଦେଖ, ଡ୍ୟାନ୍ସ କରବ ବୋଲେ ଏକ ନମ୍ବର ଅଛେ ମୋର ହିସାବ ନେ। ଡ୍ୟାନ୍ସ ପାର୍ଟି ଲାଗି ହଉ କି ଜାଣା ବି ହଉ, କମିଟି ମାନଙ୍କର ଲାଗି ବି ତମେ ଅର୍ଡର କରି ପାରବ ହେଲା। ପିସ୍‌ର କମି ନି ନା ଭାଇ। ଦେଖ, ଦେଖେଇ ଦଉଛେଁ ଡିଜାଇନ ମାନେ ଦେଖ। ଇଟା ଅଛେ ଦେଖ, ଘି କଲରରେ ଅଛେ, ତାର ଚେକ୍ ଦେଖ କେନ୍ତା ମସ୍ତ ଅଛେ। ମାତ୍ର 200 ଟଙ୍କା। ତମେ ଯେନ୍ଟା ବି ଚଏସ୍ କର, ଗୋଟେ ପିସ୍ ହଉ, ଦୁଇ ପିସ୍ ହଉ, 50 ପିସ୍ ହଉ, 100 ପିସ୍ ହଉ, ତମର ଇଚ୍ଛା ଯେତେ ପିସ୍ ନେଇ ପାର। ଇଟା ଅଛେ ଦେଖ, ବ୍ଲୁ କଲରରେ ଅଛେ। ଆର୍ ଇଟା ତ ଆମର ତପେଶ୍ୱର ଭ୍ଲଗ ଭାଇ ଗୁଟେ ପଠେଇ ମାଗିଛନ୍, ତମେ ଦେଖି ବି ଥିବ, ତାଙ୍କର ଭ୍ଲଗ ଦେଖବ ବୋଲି ଜାନବ। ଇଟା ଅଛେ ୟେଲୋ କଲରରେ। ଇଟା ଅଛେ ବ୍ଲୁ କଲରରେ। ଇଟା ବି ଦେଖ, ବ୍ଲୁ ରେଡ ୟା ଚେକ୍ ବାଲା ଅଛେ, ସବଟା ଡିଜାଇନ ଟାଇପରେ କେନ୍ତା ମସ୍ତ ଲାଗୁଛେ। ଇ ପିସ୍ ଗୁଟେ ବି ଦେଖ, ଇ ପିସ୍ ଗୁଟେ ବି ଦେଖ, ଜବରଦସ୍ତ। ତମେ ଯେତେ ପିସ୍ ବଲବ ସେତିକି ପିସ୍ ମିଲିଯିବା ଇ ଡିଜାଇନ ମାନେ। ତମେ ଡିଜାଇନ ମାନେ ଦେଖ, ଭେରାଇଟି ମାନେ ଦେଖ ଖାଲି। ଇଟା ଅଛେ ରେଡ, ଇଟା ଅଛେ ମେରୁନ କଲରରେ। ଇଏ ଦେଖ, ରେଡ ଆଉ ହ୍ୱାଇଟରେ କେନ୍ତା ମସ୍ତ ଲାଗୁଛେ ଏଇ ଡିଜାଇନ ଗୁଟେ। ଆଉ ଇଟା ବି ଦେଖ, ରେଡ କଲରରେ ଅଛେ, ଗ୍ରୀନ। ଇଟା ଅଛେ ଦେଖ, ଡ୍ୟାନ୍ସ କରବା ଲାଗି ଏକ ନମ୍ବର ପିସ୍ ଅଛେ ଦାଦା ଇଟା। ଇଟା ବି ଦେଖ, ରେଡ, ହ୍ୱାଇଟ, ବ୍ଲାକ ଚେକ୍ ବାଲା ଅଛେ। ଇଟା ଅଛେ ଦେଖ, ପିଙ୍କ କଲରରେ, କୀର୍ତ୍ତନ ପାର୍ଟି ମାନଙ୍କର ଲାଗି ନେବ ବୋଇଲେ ବି ହେଇଯିବା, ଯେତେ ପିସ୍ ବଲବ ହେତକି ପିସ୍ ହେଇଯିବା। ଏଟା ବି ଦେଖ, କୀର୍ତ୍ତନ ପାର୍ଟି ଲାଗି ନବ ବୋଲେ ହେବା। ଏଟା ଅଛେ ମେରୁନ୍ କଲର୍ ରେ, ମେରୁନ୍ ରେଡ୍ ରେ ଅଛେ ଦେଖ, ମସ୍ତ ଡିଜାଇନ। ଏଟା ଅଛେ ଦେଖ, ଗ୍ରୀନ୍ ରେଡ୍ ରେ ଅଛେ। ଏଟା ଅଛେ ଗ୍ରୀନ୍ ଆଉ ବ୍ଲାକ୍ ରେ। ଦେଖ, ଇ ଡିଜାଇନ ଗୁଟେ କେନ୍ତା ମସ୍ତ ଲାଗୁଛେ। ଗଲା ଥର ନୂଆଖାଇ ନେ ବେଶୀ ଲୋକ ଡିମାଣ୍ଡ ଥିଲା ଇ ପିସ୍ ଟା, ତ ଫେର୍ ସେ ଆମେ ନେଇକରି ଆସିଛୁ ଇ ପିସ୍ ମାନେ। ଦେଖ, ଏଟା ଅଛେ ପୁରା, କେନେ ତମକେ ଏଟା ଅରିଜିନାଲ ନି ସେ ବେଲେ ବିଶ୍ୱାସ ନି କରେ, ପୁରା ଜବରଦସ୍ତ ପିସ୍। ଏଟା ଦେଖ, ହ୍ୱାଇଟ୍ ରେ ଷ୍ଟାର ବାଲା, ଜବରଦସ୍ତ ପିସ୍। ଅରିଜିନାଲ ଆଉ ଡୁପ୍ଲିକେଟ ବାଛି ନି ପାରବ ଭାଇ, ପ୍ରିଣ୍ଟେଡ ବାଲା ଏ, ଆମେ କହି କରି ଦଉଛୁ। ମାତ୍ର 200 ଟଙ୍କା, ଅରିଜିନାଲ ରେ ତାର ଗୁହା ଭାଇ ଦିଶବା। ଏଟା ଦେଖ, ୟେଲୋ, ବ୍ଲାକ୍, ହ୍ୱାଇଟ୍ ରେ ଅଛେ, ଦେଖ, ଜବରଦସ୍ତ ପିସ୍। ଏଟା ଅଛେ ଗ୍ରୀନ୍ ରେ ଅଛେ, ଦେଖ, ये भी ग्रीन है। ଏଟା ଅଛେ ରେଡ୍, ରେଡ୍ ହ୍ୱାଇଟ୍ ରେ ଅଛେ। ଏଟା ଅଛେ ବ୍ଲାକ୍ ଗ୍ରୀନ୍, ବ୍ଲାକ୍ ଗ୍ରୀନ୍ ବାଲା ଦେଖ, ପୁରା ଜବରଦସ୍ତ ପିସ୍। ଇ ପିସ୍ ଟା ଦେଖିଥିବ, ରୂପେଶ ଦାଦା, ରୂପେଶ ଯଦୁ ଦାଦା ଏବେ ନେଇଥିଲେ, ଆମର ନୁ ଏକା କହିଥିଲେ, ଚପ୍ ଚପ୍ ଗୀତ ଗୁଟେ ବାହାର କରିଛନ୍। ତମେ ବି ବାଛି ଦିଅ, ଚପ୍ ଚପ୍ ନେଇ ଯା ଧପ୍ ଧପ୍। ଆମେ ସରେ ତମକୁ ଚପ୍ ଚପ୍ ଆର୍ ନୂଆ ନୂଆ ଡିଜାଇନ ନେଇ କରି ଆସମୁ ଚପ୍ ଚପ୍। ଆର୍ ଗ୍ରୀନ୍ କଲର୍ ଗୁଟେ ଦେଖି ଦିଅ, ଚପ୍ ଚପ୍। ଏଟା ଦେଖ, ହ୍ୱାଇଟ୍ କଲର୍ ରେ ଜବରଦସ୍ତ ଲାଗବା ପୁରା। ଏଟା ଅଛେ ଦେଖ ଗ୍ରୀନ୍ ରେ, ତାର ଡିଜାଇନ ଦେଖ, ତାର ଡିଜାଇନ ମାନେ କେନ୍ତା ଅଛେ ଦେଖ। ପୁରା ପିନ୍ଧଲେ ସମ୍ବଲପୁରୀ ସାର୍ଟ ଯେନ୍ଟା ବି ହଉ, ପିନ୍ଧଲେ ଏକା ଜଣା ପଡସି କେନ୍ତା ଦିଶୁଛେ। ମୁଇଁ ଗୁଟେ ପିନ୍ଧଛେ ଦେଖ, ହ୍ୱାଇଟ୍ ରେ କେନ୍ତା ମସ୍ତ ଲାଗୁଛେ। ମକେ ତ ଭଲ ଲାଗୁଛେ, ତମକେ କେନ୍ତା ଲାଗୁଛେ କମେଣ୍ଟ ରେ ଟିକେ କହିଦବ। ଏଟା ଅଛେ ୟେଲୋ କଲର୍ ରେ ଦେଖ, ବର୍ଡର କେନ୍ତା ଅଛେ ଦେଖ। ଏଟା ଅଛେ ଗ୍ରୀନ୍ କଲର୍ ରେ। ଏଟା ଅଛେ ଦେଖ ଗ୍ରୀନ୍ ଆଉ ବ୍ଲାକ୍ ରେ। ଆଉ ବି ବହୁତ ସାରା ଡିଜାଇନ ଅଛେ, ଭିଡିଓ ରେ ତ ସବୁ ଦେଖି ନି ହୁଏ, ପୁରା ଲଙ୍ଗ ଭିଡିଓ ହେଇଯିବା। ଯେନ୍ ଯେନ୍ଟା ଭଲ ଲାଗୁଛେ ଦେଖି ଦିଅ, ସ୍କ୍ରିନଶଟ ପଠ, ତଲେ ଦିଆ ହେଇଛେ ନମ୍ବର। ଆଉ ଯେନ୍ ମାନେ ବି ଦୁକାନ କେ ଆବାକେ ଚାହୁଁଛ, ଆମ ଷ୍ଟୋର ର ଆଡ୍ରେସ ହେଲା ସାନବଳ ସମ୍ବଲପୁରୀ କପଡ଼ା ଦୁକାନ, ସିନାପାଲି ନାକା ଛକ, ଡିଷ୍ଟ୍ରିକ୍ଟ ନୂଆପଡ଼ା। ଯେତେ ବି କୀର୍ତ୍ତନ ପାର୍ଟି ଅଛ, ସବୁ ଲୋକ ତ ଜାନିଥିବ, ସାନବଳ ବୋଇଲେ ପୁରା ଅଲ୍ ଓଡ଼ିଶା ଜାନସି। ସାନବଳ ସମ୍ବଲପୁରୀ କପଡ଼ା ଦୁକାନ, ସିନାପାଲି ନାକା ଛକ, ଆଉ ସାନବଳ କଲର ଦୁକାନ ବୋଇଲେ ସବେ ଜାନିଯିବେ। ତ ଯାହା ଯାହା ବି ଯେନ୍ଟା ବି ଭଲ ଲାଗଲା, ଜଲଦି ଜଲଦି ସ୍କ୍ରିନଶଟ ମାରନ୍, ପଠନ୍। ଏକ ପିସ୍ ହଉ, 50 ପିସ୍ ହଉ କି 100 ପିସ୍ ହଉ, ଆମେ ପଠେଇଦେମା ଘର ଘରକେ। ଆଉ ଯେନ୍ ମାନେ ବି ଷ୍ଟୋର କେ ଭିଜିଟ କରବାକେ ଚାହୁଁଛନ୍, ଆମର ଷ୍ଟୋର କେ ଭିଜିଟ କରିଦେବେ। ଆଉ ଭିଜିଟ କଲା ପରେ ଜାନିଯିବେ ଯେ କେତେ ସାରା ଡିଜାଇନ ଅଛେ। ଆଉ ନେକ୍ସଟ ଭିଡିଓ ନେଇ କରି ଆସମା କଡ଼କଟା, ପୁରା ଜବରଦସ୍ତ ପ୍ରାଇସ୍, ଜବରଦସ୍ତ ଡିଜାଇନ। ତ ସେଥିଲାଗି ଆମର ଚ୍ୟାନେଲ କେ ଟିକେ ସବସ୍କ୍ରାଇବ କରିଦେଇଥିଅନ୍। ଜୁହାର, ନମସ୍କାର, ପ୍ରଣାମ।